ଓକେ, ପୁସ୍ କରିଦେ। ଯା, ଧୀରେ ଧୀରେ। ହାଇ, ହ୍ୟାଲୋ ଗାଇସ୍, କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସବୁ ବହୁତ ଭଲରେ ଥିବେ। ଆଜି ଗୋଟେ ସ୍ପେଶାଲ ଭିଡ଼ିଓ ନେଇକରି ଆସିଛେଁ, ଯେନ୍ଟାକି ଆପଣମାନେ ଦେଖିପାରବେ। ବହୁତ ଦିନ ପରେ ଆଜି ଆମେ ଗାଁରେ ଆସିଛୁ। ତ ଗାଁରେ ଆସିଲା ପରେ ଆପଣ ମୋର୍ ପଛଆଡ଼େ ଦେଖିପାରୁଥିବେ, ବହୁତ ସବୁଜିମାରେ ପରିପୂର୍ଣ୍ଣ ରହିଛେ। ତ ତାର୍ ସାଙ୍ଗେ ସାଙ୍ଗେ ଆଜି ଯେନ୍ ଆକ୍ଟିଭିଟି ମାନେ ହେଇଛେ, କାଣା ହେଇଛେ ଆଜି, ଆମେ ଦିନ ସାରା କାଣା କରୁଛୁଁ ଗାଁରେ, ଏଇଟା ଆପଣ ଭିଡ଼ିଓରେ ଦେଖିପାରବେ ଆଉ ଜାନିପାରବେ। ଆଉ ଯଦି ଭିଡ଼ିଓ ଭଲ ଲାଗଲା ଆପଣମାନକେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ ଆଉ ସେୟାର କରବା ନି ଭୁଲବେ। ତ ଆମେ ଦେଖମା ଆସୁନ୍, ଏ ଭିତରେ ଆମେ ଆଜି ଦିନ ସାରାରେ ଆମେ କାର୍ଯ୍ୟକ୍ରମ କାଣା କାଣା ହଉଛେ ଆଉ ଆମେ କେନ୍ କେନ୍ ଜାଗାକେ ଯାଉଛୁଁ, ଆପଣ ବହୁତ ମାନେ ଦେଖିକିରି ବହୁତ ଭଲସେ ଜାନିପାରବେ। ଆଉ ଗୋଟେ ଜିନିଷ୍ ମାନେ ଗାଁକେ ଆସଲା ପରେ ଗାଁରେ ବହୁତ ଭଲ୍ ଭଲ୍ ଜିନିଷ୍ ମାନେ ଦେଖବାକେ ମିଲସି, ଯେନ୍ଟାକି ବେଲେ ମାମୁଁ ଗାଁରେ ବହୁତ ଭଲ୍ ଭଲ୍ ଜିନିଷ୍ ଅଛେ, ସ୍ପେଶାଲି ଆପଣ ଏବେ ଦେଖା ପାଇବେ। ବେଦାନ୍ତ ଆଲୁମିନିୟମ ଗାଡ଼ିଟା ଯାଉଛେ, ବେଦାନ୍ତ ଆଲୁମିନିୟମ। ଆପଣ କ୍ୟାମେରାମ୍ୟାନ୍କେ କହିବି ଟିକେ ଜୁମ୍ କରୁଛି। ତ ଆପଣ ଦେଖିପାରୁଥିବେ, ମାନେ ଗାଁକେ ଆସିଲେ ବହୁତ ଜିନିଷ୍ ଦେଖବାକେ ମିଲସି। ଫିଲହାଲ ତ ଟ୍ରେନ୍ ଏବେକା ଗଲା, ସେଥିର୍ଲାଗି ଭିଡ଼ିଓ ଟିକେ ସର୍ଟ କରବାକେ ପଡ଼ିଛେ। ବଟ୍ ଆପଣ ବ୍ୟାକଗ୍ରାଉଣ୍ଡ ଦେଖିପାରୁଥିବେ, ମାନେ ଚାରିଆଡ଼େ ଯେହିଁ ଯିବେ ଖାଲି ଜଙ୍ଗଲ ହିଁ ଜଙ୍ଗଲ ଆଉ ସବୁଜିମାରେ ପରିପୂର୍ଣ୍ଣ ରହିଛେ। ସେ ଭିତରେ ଆଜି ଆମେ ଦିନଟା କେନ୍ତାକରି କାଟଲୁ, କାଣା କାଣା କଲୁ, ଆପଣ ଭିଡ଼ିଓରେ ତ ଦେଖିପାରବେ। ତ ଦେଖମା ଆସୁନ୍ ଏ ଭିଡ଼ିଓରେ ନେକ୍ସଟ ପାର୍ଟରେ କାଣା କାଣା ହଉଛି। ସରକଟା ବସିଛି, ସରକଟା। ତାର ମୁଡ୍ ନି ନ ଫେନ୍, ଦେଖ। ଇଟା ମୁଡ୍ ଅଛେ କେଁ କହ? ତାର ମୁଡ୍ ନି ନ। ସରକଟା ଇଟା। ହେ ଲୋକଟା ବି ମୁଡ୍ ନି ଥାଏ ତ। କାରଟା ମୁଡ୍ ନି ଥାଏ? କାଁ ଥିଲେ ମୁଡ୍ ନି ଥାଏ? ହେଁ? ବାଛ, ବାଛ। କାଣା ବାଛୁଛ? ମା ଝି ଶାଗ୍ ବାଛୁଛୁଁ। ମୁନଗା ଶାଗ୍ ଦେଶୀଟା। ଆରୁ? ରାନ୍ଧମୁ ଟିକେ ଖାଇମୁ, ଆରୁ ମୋର୍ ଛୁଆ ମତେ ବଛେଇ ଦେବା। ଆଉ କାଁ କାଁ ହଉଛେ? ଆର୍ ମାଖନ୍ କୋବି ତରକାରୀ ହେବା, ଦାଏଲ୍ ହେଲାନ। କିଏ ଗୋଟେ ରେ ଫୋନ୍ କଲା ରେ? ହ୍ୟାଲୋ। ହଁ ବୋ। ହଁ, କହ। କାଁ ବୋଲଛୁ କହ? ତିନିଟା ମା ଏଇଟା, ନି ଆବୋ? ତିନି ମା। କେନ୍ତା କେନ୍ତା ଏଇଟା? ତାର ମାମୁଁ ମୋର୍ ମା ଏଇଟା। ନିନି ମା। ତୋର ମା କେନ୍ତା କହିଲେ ନିନି? ସେ ବି ଶାଗ ବାଛି ଲାଗୁଛି। ଓହୋ। କେତେ ଜାଗା ବିଛି ଯେନି ଦେଖ। ଆଜ୍ଞା, ଆଜ୍ଞା, ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ଆମେ ଖେଲୁଛୁ ବି। ନାଇଁ, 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 ନାଇଁ। କରିଦିଅ। ଆମେ ଏଥିରେ ଆଗ ବାଢ଼ୁନ୍ ବନା, ବାଢ଼ୁନ୍, ବାଢ଼ୁନ୍। ଉ କରିଦିଅ, ଉ କରିଦିଅ। ଓହୋ, ତମେ ଇଆଡ଼େ ଦୁଇଛ ବୋଇଲେ ଶାଗ୍ ବାଛି ବାଛି, ସେ ଶାଗ୍ ଏସ୍ କରୁଛି। ପୁରା ଶାଗ୍ ଅଛି ଯେ। ଖେଲ୍ ମା, ଖେଲ୍। ଖେଲ୍। ଖେଲ୍, ଖେଲ୍ ମା, ଖେଲ୍। ବଢ଼ିଆ ଖେଲୁଛି। ଚିଚୁ। ବାଢ଼ୁନ୍ ବନେ ନାଇଁ, ବାଢ଼ୁନ୍ ବନେ ନାଇଁ। ବଢ଼ିଆ କାମ ହଉଛେ, ଦେଖସି ରହ। ଏବେ ବି ଦେଖେନ୍ ହିଟର୍ ଅଛେ, ଫିର୍ ବି ଆମେ ଟିକେ ଯେହେତୁ ନିଆଁରେ ଇଟା ରନ୍ଧା ହଉଛେ, ଇଟା ଚୁଇଲେ ମୋର୍ ମାଇଁ ବନେଇଛନ୍ ଇଟା, ଦେଖିପାରୁଥିବେ, ପୁରା ମାଟିରେ ଲିପିକିରି ବନେଇଛନ୍, ଯେନ୍ଟାକି ବହୁତ ଭଲ୍ ଲାଗ୍ସି। ମାନେ ମାଟିରେ ଖାନା ଖାଇଲା ଜିନିଷ୍ ମାନେ ବହୁତ ଭଲ୍ ଲାଗ୍ସି, ରାନ୍ଧଲାଟା ନିଆଁରେ। ଆଉ ଦେଖିପାରୁଥିବେ ଚୁଇଲ୍ ବି ବଢ଼ିଆ ବନେଇଛନ୍। ତାପରେ ଇଟା ଭାଉଜ ଇଟା ଆନିଛନ୍, ତେଲ୍ ଆନିଛନ୍, ଆଉ ଇଟା କୁବି, ଆଲୁ, ମାଖନ୍ ଏନ୍ତା ମିଶା ହେଇଛେ, ଇଟା ରଖି ଦିଆହେଇଛେ। ଇଟା ମୋର୍ ଦାଦା ଘର କ୍ୱାର୍ଟରରେ ଟିକେ ଅଛେଁ। ଆଜି ଯେହେତୁ ରାକ୍ଷୀ ଲାଗି ଆସିଛୁଁ, ତ ଏନେ ଟିକେ ଦିନେ 2 ଦିନ ରହିକିରି ଫେନ୍ ଆମେ ଫେନ୍ ବାପସ୍ ଯିବାର ଅଛେ। ତ ଏଇଟା ଦାଦା ସାଙ୍ଗେ ଆସୁନ୍ ଦେଖିଲୁ, ଏବେକା ଆପଣ ଦେଖିଲେ। ଏବେକା ଫେନ୍ ଚୁଇଲ୍ ଯେହେତୁ ରନ୍ଧା ହଉଛେ, ତାପରେ ଫେନ୍ ଆଗକେ କାଣା କାଣା ହଉଛେ, ଆସୁନ୍ ଭିଡ଼ିଓ ଦେଖୁନ୍।